ହେଲୋ ଫ୍ରେଣ୍ଡସ୍, ଆଜି ମୁଇଁ ଗୁଟେ ଅଲଗା ଡିଶ୍ଟେ ବନାମି। ପହେଲା ମୁଇଁ ଦୁଇଟା ଆଲୁକେ ଏନ୍ତା କୁରି ଦେଇଛେଁ। ତାପରେ ସେନୁ ମୁଇଁ ପିଆଜ୍ କୁରକୁଟି କରି ଦେଇଛେଁ। ଆଉ କ୍ୟାପ୍ସିକମ୍କେ ବି କୁରକୁଟି କରି କାଟିକି ଦେଇଛେଁ। ଗୁଟା ଜିରା ଦେଲି, ଆଉ ମିର୍ଚା ଗୁଣ୍ଡ ଟିକେ ଦେଲି, କୁଟିଥିଲି, ଆଉ ଗରମ ମସଲା ଦେଲି, ନମକ୍ ଦେଲି, ଆଉ ହଲ୍ଦି ଟିକେ ଦେଲି, ଆଉ ସୋଡ଼ା ଟିକେ ଦେଲି। ଅଟା ଟିକେ ଦେଇନେଲି, ଅଟା 1 କପ୍ ଦେଲି, ଆଉ ସୁଜିକେ ମୁଇଁ ଅଧା କପ୍ ଦେଲି। ଏଟାକେ ମୁଇଁ ଭଲସେ ମିକ୍ସ କରମି। ଭଲସେ ମିକ୍ସ କରିକିରି ଏଟାକେ ମୁଇଁ ତାୱାରେ ଚକିଲ୍ ଭଲିଆ ବନାମି। ପେଷ୍ଟ ରେଡ଼ି ହେଇଛେ। ତାପରେ ତାୱାକେ ମୁଇଁ ଗରମ କଲି, ତେଲ୍ ଦେଲି। ତାପରେ ଜାଣା ହେଟା ମିଶେଇଥିଲି ସବୁକେ ହେଟା ଦେଲି। ଆଉ ମୁଇଁ ଭଲସେ ରାଉଣ୍ଡ କରିକିରି ଦେଇକିରି ଖାପିନିନ ଖାପିଦେମି। ଟମାଟର ଟିକେ ଦେଇନେଇଛେଁ, ଆଉ ସିମଲା ମିର୍ଚା ଟିକେ କୁରକୁଟି ଟିକେ ଦେଇନେଇଛେଁ। ତାପରେ ମୁଇଁ ଖାପିନେମି ଏନ୍ତାକି। ଗୁଟେ ସାଇଡ଼୍ ମୋର୍ ହେଇ ସାରଲାନ। ତାପରେ ମୁଇଁ ତେଲ୍ ଟିକେ ଦେଇନେଲି, ଉଲ୍ଟେଇ ନେଲି, ଏନ୍ତା ମସ୍ତ ଲାଲ୍ ହେଇଛେ। ବେସ୍, ମୋର୍ ଦୁହି ସାଇଡ଼୍ ହେଇଗଲା। ବସ୍, ରେଡ଼ି ହେଇଗଲା ଏଇଟା, ଟେଷ୍ଟି ଟେଷ୍ଟି। ତାପରେ ମୁଇଁ ଏଇଟା କାଟିଦେଲି ବିଚ୍ନ ଚାର୍ ଖଣ୍ଡ କରିକିରି। ସସ୍ ସାଙ୍ଗେ ରେଡ଼ି।